ବ୍ଲାଉଜ ପିସ୍ ୱାର୍କ ବାଲା। ବ୍ଲାଉଜ ପିସ୍ ୱାର୍କ ବାଲା। ୱାର୍କ ବାଲା। ଦେଖୁନ୍। ବଡି ଦେଖୁନ୍, ଏକ ନମ୍ବର। ମାତ୍ର 7000 ଟଙ୍କାରେ। ବ୍ଲାଉଜ ପିସ୍ ୱାର୍କ ଥାଇ? ୱାର୍କ ଥାଇ କରି, ଡବଲ ବର୍ଡର, ଡବଲ ସପ୍ତା, ବ୍ଲାଉଜ ପିସ୍ ୱାର୍କ, ମାତ୍ର 7000 ଟଙ୍କା। ଏତେ ଶସ୍ତା? ଏତେ ଶସ୍ତା। ଏଟା। ଏଟା ପତର ବେଟା ଦେଖୁନ୍। ପତର ବେଟା ଏଟା। ୟାନି ପତର ଝଡ଼ା ସିଜନ ବି ଚାଲୁଛେ। ଏ ଦେଖୁନ୍। ଏଟା ହେଲା ଆଁଚଲ। ହେଲା? ଆଉ ଆୱାର୍ଡ ୱିନିଂ ଶାଢ଼ୀ ମାନେ ଏଟା ତାର ମାନେ। ଦେଖୁନ୍, ଏ ଦେଖୁନ୍। ପତର ବେଟା। କେନ୍ତା ଦିଶୁଛେ ଦେଖୁନ୍। ପୁରା ହୋଲସେଲ ଦାମରେ ଦିଆଯିବା ଏଟା, ପୁରାପୁରି ହୋଲସେଲ ଦାମ। ଛଅ ଧଡ଼ି। 6500 ଟଙ୍କା ମାତ୍ର। ଛଅ ଧଡ଼ି ବାଲା ପତର ବେଟା ଶାଢ଼ୀ। ପତର ବେଟା ଶାଢ଼ୀ 6500 ଟଙ୍କା। ମୁଁ ତ 8-9 ହଜାର ଟଙ୍କା ବୋଲୁଥିଲି, ହୋଲସେଲ ରେଟ୍ ହେଲା କି? ବିଲକୁଲ ନୁହେଁ, ତିନି ଧଡ଼ି ବାଲା, ଛଅ ଧଡ଼ି ବାଲା 6500 ଟଙ୍କା, ଦୁଇ ପିସ୍ 2200। 3000 ଟଙ୍କା ଡିଜାଇନ ଭାଇ ଦେଇଛେ। 2200 ଲେଖା। ଏତ୍କି ଶସ୍ତା? ପୁରା 120 ନମ୍ବର ସୂତା। 120 ନମ୍ବର ସୂତା। 120 ନମ୍ବର ସୂତା। 2200ରେ? 2200ରେ ଦେଖୁନ୍। ଏ ଦେଖୁନ୍। ହାଫ ହାଫ। ଏ ସବୁ 2200 ବାଲା ଦେଖୁନ୍। ଦେଖୁନ୍, ମାତ୍ର 2200ରେ 120 ନମ୍ବର ସୂତା। ଏ ଦେଖୁନ୍। ଷ୍ଟାର ସପ୍ତା ବେବି ପିଙ୍କ କଲର ଉପରେ। ବେବି ପିଙ୍କରେ କଫି ବର୍ଡର। କଫି ବର୍ଡର। କେନ୍ତା ଦିଶୁଛେ ଦେଖୁନ୍। ଦେଖୁନ୍। କେନ୍ତା ଦିଶୁଛେ। ପିନ୍ଧିଦେବେ ବେଲେ ଧୁରିଆନୁ ବାରି ହେଇଯିବେ। ଏଟା ହେଲା ତାର ଆଁଚଲ। ହେଲା। ଏ ତାର ଫୁଲ ବଡିଟା ଦେଖୁନ୍। ଫୁଲ ବଡି କେନ୍ତା ଦିଶୁଛେ ଦେଖୁନ୍। ପୁରା ହେଭିରୁ ହେଭି ଲାଗୁଛେ ପୁରା। ଦିଶୁଛେ। ଟ୍ରିପଲ ଜଏଣ୍ଟ ସପ୍ତା। ଦେଖୁନ୍। ଛଅ ଧଡ଼ିରେ। ଏ ଦେଖୁନ୍। ଆର ଆଁଚଲ ବି ଦେଖୁନ୍। ଆଁଚଲ ବି ଦେଖୁନ୍। ପୁରା ସେ ମ୍ୟାଚିଂ ଜଏଣ୍ଟ ସପ୍ତା। ପୁରା ମ୍ୟାଚିଂ ଜଏଣ୍ଟ ସପ୍ତା। ହେଲା। ଏ ଦେଖୁନ୍। ଶାଢ଼ୀ ମାନେ ଦେଖୁଥିଲେ ଦେଖୁଥା ଭାଇ ଲାଗୁଛେ ପୁରା, ଶାଢ଼ୀ ମାନେ ହେଇଛେ। ଏ ଦେଖୁନ୍। ବ୍ଲାଉଜ ପିସ୍‌ରେ ବି ଜଏଣ୍ଟ ସପ୍ତା। କେନ୍ତା ଦିଶୁଛେ। ଇ ମଡେଲ ୟାନି ବହୁତ ଭାଇରାଲ ହଉଛେ, କେତେ ପ୍ରିମିୟମ ଦିଶୁଛେ ଦେଖୁନ୍। ପୁରା ପାଟ ଶାଢ଼ୀ ମିତାଲ ଆସବା ଏଟା। କ୍ୱାଲିଟି ଦେଖୁନ୍, କେତେ ଫିନିସିଂ, କେତେ ଇତାର ବି ଦୁଇ ପିସ୍ ଆସବା। ଏଟା ତ 6000 ନୁ କମ ନାଇଁ ଥିବା। ନାଇଁ ଆଜ୍ଞା, 5500। ଏତ୍କି ବିଲ୍ ନାଇଁ ଯେ, 5000 ବିଲ୍ ନାଇଁ ଗୋ। କେତେ ସେ? 4600 ଟଙ୍କା ମାତ୍ର। ମାତ୍ର? ମାତ୍ର 4600 ଟଙ୍କା, ଦୁଇ ପିସ୍ କଲେ ବିଲ୍ ମିଲବା। ଏତ୍କି ବଡ଼ ଶାଢ଼ୀ ଦେଖୁନ୍, 4000। ହେଲା। ଦାଦା, ଗୋଲ ଶାଢ଼ୀ। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଜି ବି ଫେର୍ ଥରେ ପହଞ୍ଚିଲିନ ରେମୁଣ୍ଡା ଗାଁ ଗୁଲଶନ ମେହେର ଦାଦାଙ୍କର ଦୁକାନକେ। ଆଉ ତାଙ୍କରନୁ ତ ଜାନିଥିବେ କେତେ ବଢ଼ିଆ ବଢ଼ିଆ ଶାଢ଼ୀ, କେତେ ଶସ୍ତାରେ ମିଲି ଆସି। ବିହା ବରପନ ବଡୁ ଘରିଆ ଲାଗି ବହୁତ ଲୋକ୍ ତାଙ୍କର ଦୁକାନେ ଘିନି ଆସନ୍, ଏତ୍କି ଶସ୍ତା ମିଲସି, ତାଙ୍କୁ ପୁରା ପୁଷାସି। ତ ହେନ୍ତା ହିସାବେ କଲେକ୍ସନ ଦେଖବାର୍ ଲାଗି ଫେର୍ କେ ପହଞ୍ଚି ଗଲିନ। ତ କେନ୍ତା ଶାଢ଼ୀ ଅଛେ, କେତେ ପ୍ରାଇସରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟିକରି ଏଣ୍ଡ ତକ ଦେଖୁନ୍, ବହୁତ ବଢ଼ିଆ ବଢ଼ିଆ କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ରେମୁଣ୍ଡା ଗାଁ ଗୁଲଶନ ମେହେର ଦାଦାଙ୍କର ଦୁକାନରୁ। ଭିଡିଓ ଆରମ୍ଭ କରବାର ଆଗରୁ ଦେଖୁନ୍ କେତେ ବଢ଼ିଆ ବଢ଼ିଆ ଷ୍ଟକ୍ ଦେଖୁନ୍, ଏଟା ପେଚୱାର୍କର ଷ୍ଟକ୍, ଇଆଡ଼େ ଦେଖୁନ୍ ଏଟା ସବୁ କଟନ ଶାଢ଼ୀ, ଇହାନି ଜଷ୍ଟ ଏଟା ପହଞ୍ଚିଛେ ଗୁଦାମେ, ତ ଯେନ୍ଟା ଅଛେ ଅଲଗା, ଇଆଡ଼େ ଦେଖୁନ୍ ଇହାନି ସବୁ ଏଟା ଭିଡିଓରେ ଆଗକେ ଦେଖମା, ସବୁ ଦେଖୁନ୍ ପୁରା ଫ୍ରେଶ କଲେକ୍ସନ, ନୂଆ ନୂଆ କଲେକ୍ସନ। ଆଉ ଇଆଡ଼େ ବି ଦେଖୁନ୍ କେତେ ସାରା କଲେକ୍ସନ ଆଭେଲେବଲ ଅଛେ। ତ ଇଆଡ଼େ ବି ଦେଖୁନ୍ ଯେନ୍ ତାଙ୍କର ନୂଆ ଶୋରୁମ୍ ବନିଛେ, ଇଆଡ଼େ ବି ଦେଖୁନ୍ ଆପଣମାନଙ୍କର ଲାଗି ଦେଖୁନ୍ ଯେନ୍ଟା ବିହାଘରରେ ବେଶୀ ଚଲସି ଦେଖୁନ୍, ଇ ପ୍ରିଣ୍ଟେଡ ଶାଢ଼ୀ ମାନେ ବି ଦେଖୁନ୍ ସମ୍ବଲପୁରୀ ପ୍ରିଣ୍ଟ ଉପରେ। ଏଟା ଦେଖୁନ୍ ବକ୍ସ ବାଲା ଶାଢ଼ୀ ମାନେ ଯେନ୍ଟା ଦିଆ ଥୁଆ ଲାଗି କେତେ ନି କେତେ ଲାଗ୍ସି ଦେଖୁନ୍, ଇ ସବୁ ଆଭେଲେବଲ ଅଛେ। ଇଆଡ଼େ ବି ଦେଖୁନ୍ ବକ୍ସ ବାଲା ଶାଢ଼ୀ ମାନେ ଆଭେଲେବଲ ଅଛେ। ଆଉ ଇଆଡ଼େ ବି ଦେଖୁନ୍ ଷ୍ଟକ୍ ଦେଖୁନ୍ ଶାଢ଼ୀର, କଟନ ଶାଢ଼ୀ, ଇଆଡ଼େ ଦେଖୁନ୍ ପାଟ ଶାଢ଼ୀର ଷ୍ଟକ୍, ଇଆଡ଼େ ଦେଖୁନ୍ କେତେ ସାରା ଷ୍ଟକ୍ ଅଛେ। ଆପଣମାନେ ଯେନ୍ ଯେନ୍ଟା ଭାବୁଛନ୍ ତାନୁ ଅଧିକା ଡିଜାଇନର ତାଙ୍କରନୁ ନେଇ ପାରବେ। ତ ଯାଉନ୍ ତାଙ୍କରନୁ ପଚରାମା। ତ ଗୁଲଶନ ଦାଦା, ଫେର୍ ସ୍ୱାଗତ ଆମର ଚ୍ୟାନେଲରେ। ଆଜ୍ଞା ନମସ୍କାର, ମୋର୍ ନାଁ ଗୁଲଶନ ମେହେର। ଆଉ ଡିଷ୍ଟ୍ରିକ୍ଟ ହଉଛେ ବରଗଡ଼, ଆଉ ବ୍ଲକ ହଉଛେ ଆମର ଭେଡ଼େନ। ଗାଁ ହଉଛେ? ଗାଁ ହଉଛେ ରେମଣ୍ଡା। ବରଗଡ଼ ସହରନୁ ମାତ୍ର 20, ଆଉ ସମ୍ବଲପୁରରୁ 40ରୁ 40ରୁ, ହଁ। 42 କିଲୋମିଟର ହେବା। ଆପଣମାନଙ୍କୁ ବରଗଡ଼ ଯିବା ନାଇଁ ପଡ଼େ, ରେଙ୍ଗାଲି କ୍ୟାମ୍ପନୁ ଆପଣମାନେ ସାଇଡ୍ ହେଇଯିବେ, କେନାଲେ କେନାଲେ ଆମର ରେମଣ୍ଡାକେ ଆରାମସେ ଆସିପାରବେ। ହଁ, ଆରାମସେ ଆସିପାରବେ। ଆଉ ଯେନ୍ ମାନେ ବରଗଡ଼ରୁ ଆଉଛନ୍, ଆପଣ ସହରା ଟିକରା ବାଟ ଆସିଯିବେ। ଆପଣ ମାନେ ଆମର ଭେଡ଼େନ ରାସ୍ତା ଧରିକରି ସହରା ଟିକରାନୁ ଇଆଡ଼କେ। ସହରା ଟିକରା ଛକନୁ ଆପଣମାନେ ଲେଫ୍ଟ ସାଇଡ୍ କାଟି ଯିବେ ଯେ ଆପଣମାନେ ଆରାମସେ ରେମଣ୍ଡା ପହଞ୍ଚି ଯିବେ। ରାସ୍ତା ବି ଏକ ନମ୍ବର ଅଛେ, ମାନେ 20-25 ମିନିଟ ଭିତରେ ପହଞ୍ଚି ପହଞ୍ଚି ଯିବେ ବରଗଡ଼ରୁ। ଆଉ ଫିର୍ ବି ଯଦି ଆପଣମାନେ ଜାନି ନାଇଁ ପାରେ, ଉପରେ ଦିଆଯାଇଥିବା ନମ୍ବରରେ ଫୋନ କରବେ, ଆମେ ଲୋକେସନ ବି ପଠାମା, ଆମେ ଆପଣଙ୍କୁ ମାନେ କଥା ଏତେ ଏତ୍କି ଦୂର ଯାଏ ମାନେ କେନ୍ ବାଟୁ ଆସବେ, କାଣା ଆସବେ, ଡାଇରେକ୍ସନ ବି ଦେଇକରି, ଯଦି ବି ଆପଣମାନେ ଜାନି ନାଇଁ ପାରଲେ, ନିଜେ ଯାଇକରି ରିସିଭ କରି କରି ବି ଆନବାର ସୁବିଧା ଅଛି। ଆଉ ଯେନ୍ ମାନେ ଘରକେ ଆସି ନା ପାରବାର, ତାକର ଲାଗି ବି ଆମେ ସୁବିଧା କରିଦେଇଛେ। ସୁବିଧା ଅଛେ। ପୋଷ୍ଟାଲ ମାଧ୍ୟମରେ ଆମେ ପଠାମା। ସ୍ପିଡ ପୋଷ୍ଟ ମାନେ ଯେନ୍ଟା ଅନଲାଇନ ବୋଲୁଛେ। ହଁ, ଅନଲାଇନ। ଅନଲାଇନ ବି ପଠା ହେସି। ପଠା ହେସି। ଉପରେ ଦିଆଯାଇଥିବା ନମ୍ବର, ହ୍ୱାଟ୍ସଆପ ନମ୍ବର ହେ ସେଟା, ସେତି ଆପଣମାନେ ସ୍କ୍ରିନଶଟ କରବେ, ଆର ସ୍କ୍ରିନଶଟଟା ପଠେଇ କରି ଓ ହ୍ୱାଟ୍ସଆପରେ ଆଡ୍ରେସ ପେମେଣ୍ଟ ଦେଲା ବାଦ ଆପଣଙ୍କୁ ଶାଢ଼ୀଟା 3ରୁ 4 ଦିନ ଭିତରେ ପହଞ୍ଚି ଯିବା। ଏଟା ହେଲା ଘିନବାର ବିକବାର ପ୍ରୋସେସ। ତ ଆପଣଙ୍କନୁ ଶୁନିଥିଲୁ ବହୁତ ଶସ୍ତା ମିଲସି ବୋଲି ଶାଢ଼ୀ, ସତ୍ ଆଜ୍ଞା? ଶସ୍ତା ତ ହେ, ମାନେ ବହୁତ ଶସ୍ତା ଭିଲେ। ହଁ, ପୁରା ହୋଲସେଲ ଦାମ କେ? ହୋଲସେଲ ଦାମ ହେ, ପୁରା ଫିକ୍ସ ରେଟ ଭିଲେ। ଆର ଯେନ୍ଟା ଶୁନି ସବ୍ ଖୁଜି ଖୁଜି ଆସ। ହଁ, ଯେନ୍ଟା ମାନେ ଜଣେ ନେଇଥିବା, ଆ ଥରକେ ଖୁଜି ଖୁଜି ଆସବା। ହେନ୍ତା ହିସାବର କଲେକ୍ସନ ମିଲି ଯାସି କେ? ମିଲି ଯାସି। ତ ଆଜିକା ବି ହେନ୍ତା ଭେରାଇଟି କିଛି ଦେଖମା ତ? ଆଜିକା ବି ହେନ୍ତା ଭେରାଇଟି ମାନେ ସବୁ ଅଛେ। ଦେଖୁନ୍ ସାର୍ ଚମକି ପୁରା ପଡୁଛି। ଦେଖୁନ୍ ସାର୍ ଚମକି ଯିବେ। ଆମର ନୁ ଦେଖୁନ୍, କଟନ ଶାଢ଼ୀରୁ ନେଇକରି ବନାରସୀ ଆମର, ମାନେ ବନାରସୀ ଟିସୁ, ବେଙ୍ଗଲୋରୀ ଟିସୁ, ପେଚୱାର୍କ, ସବୁ ଶାଢ଼ୀ ମିଲିଯିବା। ସବୁ ଶାଢ଼ୀ ଆଭେଲେବଲ ଅଛି। ହଁ। ତ ଯାଉଁ ବିନା ଡେରି କରି ଷ୍ଟାର୍ଟ କରମା ଆଉ ଦେଖମା ନା, ବେଶୀ ବି ଅଟକି ନା ହୁଏ। ତ ଯାଉଁ ଷ୍ଟାର୍ଟ କରମା। ଆମେ ଛୋଟରୁ ବଡ଼ ଯାକ ଦେଖମା। ପହଲାରୁ ଛୋଟଟା ଦେଖମା। ପହଲାରୁ ଛୋଟଟା ଦେଖମା, ଦେଖୁନ୍। ଆମରନୁ 700 ଟଙ୍କାନୁ ବି ଆରମ୍ଭ ହେଇଯାଏସି, 700, 1100, 1700, ଏନ୍ତା ମାନେ ସବୁ ମିଲି ଯାଏସି। ଲେକିନ୍ ଭିଡିଓରେ ସେଟା ନା ଦେଖ, ସେଟା ଦୁକାନକେ ଆସଲେ ସେଟା ଦେଖି। ବାକି ଆମେ ଦେଖାମା, 2200ରୁ ଆମେ ଆଜି ଷ୍ଟାର୍ଟିଂ କରମା। 2200ରୁ ଷ୍ଟାର୍ଟ କରମା ଆମେ। 2200 ବାଲା। ଦେଖୁନ୍, ପହଲା 2200ରୁ। ପହଲା 2200ରୁ ଆମେ ଦେଖମା ଷ୍ଟାର୍ଟିଂ। ଏ ଦେଖୁନ୍। ହାଫ ହାଫରେ। ହାଫ ହାଫରେ ସବୁ ଆସବା, 2200। 3000 ଟଙ୍କା ଡିଜାଇନ ଭାଇ ଦେଇଛେ। 2200 ଲେଖା। ଏତ୍କି ଶସ୍ତା? ପୁରା 120 ନମ୍ବର ସୂତା। 120 ନମ୍ବର ସୂତା। 120 ନମ୍ବର ସୂତା। 2200ରେ? 2200ରେ ଦେଖୁନ୍। ଏ ଦେଖୁନ୍। Half half. ଏ ସବୁ 2200 ବାଲା ଦେଖୁନ୍। ଦେଖୁନ୍, ମାତ୍ର 2200ରେ 120 ନମ୍ବର ସୂତା। ଏ ଦେଖୁନ୍। 2200 ବାଲା ଏ ସବୁ। 2200 ଟଙ୍କା ଦେଖୁନ୍। ବ୍ଲାଉଜ ପିସ୍ ନା ଆସେ। ବ୍ଲାଉଜ ପିସ୍ ନା ଆସେ। ବ୍ଲାଉଜ ପିସ୍ ନା ସେ 3000, 3500 ଟଙ୍କା ବି ଶାଢ଼ୀ ନା ପାରେ ବି ଦେଖୁନ୍, ମାତ୍ର 2200 ଟଙ୍କାରେ ଦେଖୁନ୍। ଏ ଦେଖୁନ୍। ଗୁଲଶନ ମେହେର ଦାଦା ଏନ୍ତା ଦେଶ ରେଟ୍, ଚମକି ପଡ଼ସନ୍ ସବେ। ଏ ଦେଖୁନ୍। ଏଟା ଆଞ୍ଚଲ। ଆଉ ଫୁଲ ବଡି ଦେଖୁନ୍। ଫୁଲ ବଡିରେ ଦେଖୁନ୍, କେତେ ବଢିଆ ଦିଶୁଛେ। ବଡ ଶାଢ଼ୀ। 2500। ଇ ଶାଢ଼ୀ ବି? ଇ ଶାଢ଼ୀ ବି 2500। କେତେ ବଡ ଶାଢ଼ୀ ଦେଖୁନ୍, ମାତ୍ର 2500 ଟଙ୍କାରେ ଦେଖୁନ୍। ଆଉ ଗୁଟେ ଦେଖୁନ୍, ସପ୍ତା ବାଲା। ଦେଖୁନ୍। ରାମା ଗ୍ରୀନ କଲରର। ରାମା ଗ୍ରୀନ କଲରରେ। ଏଟା ଆଞ୍ଚଲ, ଆଉ ଏଟା ବଡିରେ ଦେଖୁନ୍। ବଡିଟା ଦେଖମା। କେତେ ବଢିଆ ଦିଶୁଛେ ଦେଖୁନ୍, ପୁରା ଭାଇରାଲ ଡିଜାଇନ ଏଟା ବି। ହଁ, 2700। 2700 ଟଙ୍କାରେ ଦେଖୁନ୍, ଆପଣ ଘିନି ପାରବେ। ଏ ଦେଖୁନ୍ ଗୁଟେ। ସବୁ ଶାଢ଼ୀ ତ ଖୁଲି କରି ଦେଖି ନାଇଁ ହୁଏ। ଏଟା ଭିଜିଟ କରବାର ପଡବା। 2500। 2500 ଟଙ୍କା ଦେଖୁନ୍। ଏ ଦେଖୁନ୍, 2500। 2500। ଏ ଦେଖୁନ୍, 2500। ଏନ୍ତା ଶାଢ଼ୀ ମାନେ ବହୁତଟେ ଅଛେ। ଲେକିନ୍ ନା ଦେଖାଏ ସବୁ। ହଁ, ଥୋକ ଶାଢ଼ୀ ମାନେ ଦେଖୁନ୍, ମାତ୍ର 2500 ଦେଖୁନ୍। 2500ରେ ସବୁ ମିଲବା। ଯେନ୍ ମାନେ ଖୋଜୁଛନ୍, ତାକର୍ ଲାଗି କେତେ ଶସ୍ତା ପଡବା ଦେଖୁନ୍, 2500, 2700। ସବୁ ରେଞ୍ଜ କେତେ ବଢିଆ। ଏ ଦେଖୁନ୍, ଏଟା ଆସବା 2800। 2800। କଲର ଦେଖଲେ ଜଣା ଯାଉଛେ କେନ୍ କ୍ୱାଲିଟିର ଶାଢ଼ୀ ଏ। ଏ ଦେଖୁନ୍ ଗୁଟେ ଟି ବ୍ଲୁ କଲରରେ। ଟି ବ୍ଲୁ କଲରରେ ଅଛେ। ଦେଖୁନ୍, ଟି ବ୍ଲୁ କଲରରେ ହେଟା ଗୁଟେ ଅଛେ। ହେଲା? କେତେ ବଢିଆ ହେଇଛେ। ଏଟାର ଦାମ କେତେ କହିଲେ କି? 3000। ମାତ୍ର? ମାତ୍ର 3000। ଏଟା ବି ଗୁଟେ ଦେଖୁନ୍। ଏ ଦେଖୁନ୍। ସାଇନିଂ ବାଲା ଡିଜାଇନ ଯେନ୍ ବହୁତ ଭାଇରାଲ ହଉଛେ। ହଁ, ସାଇନିଂ ବାଲା ଏଟା ଦେଖୁନ୍। ଏଟା ତ କଫି କଲରରେ ଆମର ଗୋଲ୍ଡ କଲରରେ। 4000 ନୁ କମ ନାଇଁ ହେଇଥିବା। ଇତାର ବ୍ଲାଉଜ ପିସ୍ ବି ଅଛେ। 3500 ତ କମ ନାଇଁ ହେଇଥିବା। ଏ ଦେଖୁନ୍। ବ୍ଲାଉଜ ପିସ୍ ବି ଅଛେ। ବ୍ଲାଉଜ ପିସ୍ ବି ଅଛେ। ବ୍ଲାଉଜ ପିସ୍ ବି ଅଛେ। ମାତ୍ର 3000 ଟଙ୍କାରେ। ଏତ୍କି ଶସ୍ତାରେ? ଏତ୍କି ଶସ୍ତାରେ। ଖୁଜି ଖୁଜି ଆସବେ ଦେଖୁନ୍, 3000 ଟଙ୍କାରେ ବେଲେ ମତେ ବି ବିଶ୍ୱାସ ନାଇଁ ଲାଗବା। ଦେଖୁନ୍, କେଡେ ବଡ ଶାଢ଼ୀ ଦେଖୁନ୍, 3000 ଟଙ୍କା। ଇହାନି ତ ଦେଖୁନ୍, ବହୁତ ଭାଇରାଲ ହଉଛେ, 5000, 6000 ରେଞ୍ଜରେ। ହେଲା ଦେଖୁନ୍, 3000 ଟଙ୍କାରେ ପୁରା ବ୍ଲାଉଜ ପିସ୍ ଥାଇ କରିବେ। ତାରପରେ ଦେଖମା, ହାଫ ହାଫରେ ଅଛେ ପରଭା ଡିଜାଇନ। ପରଭା ଡିଜାଇନ ଏଟା। ଦେଖୁନ୍ ଆଜ୍ଞା, ଆମେ ଯେନ୍ଟା ବି ଦେଖାସୁଁ, ସବୁ ନୂଆ ଡିଜାଇନ। ସବୁ। ଯେନ୍ ହପ୍ତା ଦେଖାମୁ, ସେ ହପ୍ତା ଆପଣ ମାନେ ଆମର ଡେଟ୍‌ଟା ଦେଖବେ। ହଁ। ସେ ଡେଟ୍ ହିସାବେ ମାଗବେ। ପଛର ଡେଟ୍‌ରେ ଯଦି ମାଗବେ ବେଲେ, ଦେଇ ନା ପାରୁ। ରେଟ୍ ଅପ୍ ଡାଉନ୍, ଅପ୍ ଡାଉନ୍ ହଉଥିସି ପୁରା। ରେଟ୍ ମାନେ up down, up down, up down ସବୁବେଲେ ହଉଥିସି। ସବୁ ହଉଥିସି। ଯେ ଗୁଟେ ହପ୍ତାର ଭ୍ୟାଲିଡିଟି ରହିସି ରେଟ୍‌ର। ଏଟା ଦେଖ, ପରଭା ଡିଜାଇନ। ପରଭା ଡିଜାଇନ। ଏତାର ଦାମ ହଉଛେ 3600 ଟଙ୍କା। 3600 ଟଙ୍କା ମାତ୍ର। 3600 ଟଙ୍କା। ଏ ଦେଖୁନ୍, ଆଉ ଗୁଟେ। ଏଟା ପୁରା ସେ ବାନ୍ଧ କାମ, ପୁରା ହେଭି କାମ। ବାନ୍ଧ କାମ ଏଟା। ଏଟା 3500 ଟଙ୍କା। 3500 ଟଙ୍କା। ଏ ଦେଖୁନ୍ ଗୁଟେ। ଏଟା ସବୁ ବ୍ଲାଉଜ ପିସ୍ ଆସବା। ସବୁଥି ବ୍ଲାଉଜ ପିସ୍ ଆସବା। ବ୍ଲାଉଜ ପିସ୍ ଆସବା। ଦେଖୁନ୍, 4000 ଟଙ୍କା। 4000 ଟଙ୍କା। ଏ ଦେଖୁନ୍। ଘର ଡିଜାଇନର। ଘର ଡିଜାଇନ। 3800 ଟଙ୍କା। 3800 ଟଙ୍କା। ଏ, ସରି, 3800 କହୁଛେ, 3600 ଟଙ୍କା। 3600 ଟଙ୍କାରେ ଦେଖୁନ୍ ଘର ଡିଜାଇନ। ଏ ଦେଖୁନ୍, ଏଟା ଆମର ଭାଇରାଲ ଡିଜାଇନ। ଏଟା ତାକର ତ ଷ୍ଟାମ୍ପ ମରା ଡିଜାଇନ ହେ, ଗୁଲଶନ ଦାଦାର। ଏଇ ଡିଜାଇନ ତ ତାକର ନୁ ଏକ୍ସକ୍ଲୁସିଭ। ଏତାର ବ୍ଲାଉଜ ପିସ୍ ନା ନା ଆସେ, ଲେକିନ୍ ସେ 8000 ଟଙ୍କା ଶାଢ଼ୀ ପାଇ ଦିସି, ଲେକିନ୍ ରେଟ୍ ବହୁତ ଶସ୍ତା। ଆଞ୍ଚଲ ଦେଖୁନ୍। ଏ ଦେଖୁନ୍। ଟ୍ରିପଲ ସପ୍ତା। 4200 ଟଙ୍କା। ମାତ୍ର 4200 ଦେଖୁନ୍, ଟ୍ରିପଲ ସପ୍ତା ଶାଢ଼ୀ। ଏ ଦେଖୁନ୍, ଆଉ ଗୁଟେ। ଏଟା ବି ଦେଖୁନ୍, କେତେ ବଢିଆ ଦିଶୁଛେ ଦେଖୁନ୍। ବେବି ପିଙ୍କ, ତାର ବି ବ୍ଲାଉଜ ପିସ୍ ଆସବା। ବ୍ଲାଉଜ ପିସ୍ ଆସବା, ବ୍ଲୁ। 4000 ଟଙ୍କା। ମାତ୍ର 4000 ଟଙ୍କା। ମାତ୍ର 4000 ଟଙ୍କାରେ। ଏକ ନମ୍ବର ଦିଶୁଛେ। ତାପରେ ଏନ୍ତା ଶାଢ଼ୀ ମାନେ ବହୁତଟେ ଅଛେ ଆଜ୍ଞା, ଘରକେ ଭିଜିଟ କରୁନ୍, ଆମେ ସବୁ ଶାଢ଼ୀ ଦେଖା। ଲୋ ରେଞ୍ଜର ବହୁତ ସାରା ଦେଖା। ହଁ। ତାପରେ ଦେଖୁନ୍, ଏ ଦେଖୁନ୍, ବହୁତ ସାରା ଏନ୍ତା ଶାଢ଼ୀ ଥାପି ପୁରା ମରା ହେଇଥିସି, ଦେଖୁନ୍। ଦେଖୁନ୍, ପୁରା ସବୁ ଏନ୍ତା ଥାପି ମରା ହେଇଛି। ଏଇ ସବୁ ଯଦି ଆମେ ଦେଖାମା ବେଲେ ଭିଡିଓ ବହୁତ ଲମ୍ବା ହେବା। ତଥାପି ଆମେ ଏଇଟା 4000 ଯାକ ଗଲୁ, ଏ ଦେଖୁନ୍, ଆଉ ଗୁଟେ। ଆମେ ମିଶି ଗୁଲି କରି ସବୁ ଶାଢ଼ୀକେ ଦେଖେଇଦେମୁ। ଆମେ ଯେତ୍କି ହେବା। ଆଉ ଛୋଟ ଭିଡିଓ ପୁରା ହୋଲସେଲ ରେଟ୍ ଆଜ୍ଞା, ଦେଖୁନ୍। ଆମେ ଯେନ୍ଟା ବି ଛାଡୁଛୁ ପୁରା ହୋଲସେଲ ରେଟ୍, ଫିକ୍ସ ଦାମ ହେ। 100 ବି କାଟ ବେଲେ ବି କାଟି ନା ପାରୁ। ହଁ, ଏ ଦେଖୁନ୍। ଏତେ ବି ବ୍ଲାଉଜ ପିସ୍ ଆସବା 5000 ଟଙ୍କା। 5000 ଟଙ୍କା ଦେଖୁନ୍, with blouse piece. Blouse piece. ପୁରା ସଫା ସଫା ଦେଇଛେ, 120 ନମ୍ବର ସୂତା କେନ୍ତା? 120 ନମ୍ବର ସୂତା ଆଜ୍ଞା। ପୁରା ଯେନ୍ଟା ସମ୍ବଲପୁରୀର ଏକ ନମ୍ବର। ହଁ। କଲର ସୂତା ସବୁ ଗ୍ୟାରେଣ୍ଟି। ଏ ଦେଖୁନ୍। ଆଞ୍ଚଲ ଆଉ ବଡି ଦେଖୁନ୍। ପେରେ ପେରେ ମଡେଲରେ ଅଛେ ଦେଖୁନ୍। ପେରେ ପେରେ ମଡେଲରେ ଅଛେ। ଏ ଦେଖୁନ୍। 5200 ଟଙ୍କା। 5200 ଟଙ୍କା ଦେଖୁନ୍, ଧଡ଼ି କମ ହେଇଛେ। ଦେଖୁନ୍। ତାପରେ ଆମେ ଆଉ ଗୁଟେ ଦେଖୁନ୍, ଦେଖେଇ ଦଉଛୁ ରାମା ଗ୍ରୀନ। ଏ ଦେଖୁନ୍। ଏ ସବୁ ବ୍ଲାଉଜ ପିସ୍ ମାନେ ବାହାରବା। ଏଟା ହେଲା ଦେଖୁନ୍ ଆଞ୍ଚଲ। ଆଞ୍ଚଲ। ଆଉ ଏଟା ହେଲା ଫୁଲ ବଡି। 4700 ଟଙ୍କା। 4700। 700 ଟଙ୍କାରେ। କେତେ ବଢିଆ ଡିଜାଇନ। ତାପରେ ଆମେ ଦେଖମା ଆଉ ଟିକେ ଉଚ୍ଚା ରେଟ୍ ଟିକେ। ତାନୁ ଟିକେ ଉଚ୍ଚା ରେଞ୍ଜ। ଏଟା ଆମର ସେ ଚକ ମଡେଲ। ଚକ, ଟେରାକୋଟାର ଚକ ମଡେଲ। ହଁ, ଏ ଦେଖୁନ୍, 4800। 4800 ଟଙ୍କା ଦେଖୁନ୍। ଏଟା ତ ଗୁଟେ ଦେଖା ହେଇଛେ, ଏ ଦେଖୁନ୍, ଆଉ ଗୁଟେ ନୂଆ ମଡେଲ। ଏଥି ବି ବ୍ଲାଉଜ ପିସ୍ ଆସବା। ଏକ ସେ ଏକ କଲେକ୍ସନ ଦେଖୁନ୍, ଏଟା ଆପଣମାନେ ଅନଲାଇନ ଅଫଲାଇନ ଦୁହି ମାଧ୍ୟମରେ ଘିନି ପାରବେ। ଏଟା ଚନ୍ଦନ କଲରରେ ଅଛେ। ନୂଆ ଡିଜାଇନ ହେଇଛେ ଦେଖୁନ୍। 3500। ମାତ୍ର? ମାତ୍ର 3500, ବ୍ଲାଉଜ ପିସ୍ ଥାଇ କରି। ବ୍ଲାଉଜ ପିସ୍ ଥାଇ ଦେଖୁନ୍, କେତେ ବଡ଼ ଶାଢ଼ୀ ଲେଖା ଦେଇଛେ ଦେଖୁନ୍, ରେଟ୍ ମାତ୍ର 3500 ଦେଖୁନ୍, ଆଉ ଗୁଟେ ଦେଖୁନ୍। ଏଥି ବ୍ଲାଉଜ ପିସ୍ ନା ଆସେ। ଏ ଦେଖୁନ୍, ଏତାର ଆଁଚଲ ଦେଖୁନ୍। ଏଟା ହେଲା ଆଁଚଲ। ବଡ଼ ଶାଢ଼ୀର ଆଁଚଲ ଏଟା। ପୁରା ଫାଇନ ଆଁଚଲ ଦେଇଛେ। ପୁରା ପୁରି ଫାଇନ ଆଁଚଲ, ଏ ଦେଖୁନ୍। ବଡି ଦେଖୁନ୍, ଏତେ ପୁରା ସଫା କାମ ଦେଖୁନ୍, ପୁରା ଏକ ନମ୍ବର କ୍ୱାଲିଟି କାମ ଦେଖୁନ୍। ଏକ ନମ୍ବର କ୍ୱାଲିଟି ବାଲା, 4000 ଟଙ୍କା। 4000 ଟଙ୍କା ଦେଖୁନ୍, ଆପଣମାନେ ଘିନି ପାରବେ ଏଟା। ଏ ଦେଖୁନ୍, ଏଟା ପିସେ ବାହାରଲାନୁ। ଦେଖୁନ୍, ଦୁଇ ପିସ୍ ଅଛେ ସେ ଶାଢ଼ୀ, ତାକର ଯେନ୍ ଷ୍ଟାମରା ଡିଜାଇନ। ଏଟା ତ ଦାଦା, ଇ ହପ୍ତାର ଭାଇରାଲ ଡିଜାଇନ ଦେଖୁନ୍, ଜଣା ଯାଉଛି ଏଟା। ପୁରା ନୂଆ ଡିଜାଇନ। ଏଟା କେତେ ଅର୍ଡର ହେବା ଦେଖୁନ୍ ତ, ଖାଲି ବୁକିଂ କରବେ ଯେ ପୁରେ ବି ନା। ଦେଖୁନ୍, ଏଟା ହେଲା ଆଁଚଲ। ହେଲା। ଆଉ ବଡି। ଆଉ ଏତାର ବ୍ଲାଉଜ ପିସ୍ ନା ଆସେ। ସପ୍ଟା ଅଛେ କି କେତେ? ସପ୍ଟା ଅଛେ, ଛୋଟ ଛୋଟ ସପ୍ଟା ମାନେ ଅଛେ। ଆଚ୍ଛା, ପାଟ ଶାଢ଼ୀ ବାଗି ଦେଇଛେ ଦେଖୁନ୍। ପୁରା ପାଟ ଶାଢ଼ୀ ମିତାଲ ଆସବା ଏଟା। କ୍ୱାଲିଟି ଦେଖୁନ୍, କେତେ ଫିନିସିଂ, କେତେ ଏତାର ବି ଦୁଇ ପିସ୍ ଆସବା। ଏଟା ତ 6000 ନୁ କମ୍ ନାଇଁ ହେଇଥିବା। ନାଇଁ ଆଜ୍ଞା, 5500। ଏତ୍କି ବିଲ୍ ନାଇଁ ଯେ, 5000 ବିଲ୍ ନାଇଁ ଡାଗୋ। କେତେ ସେ? 4600 ଟଙ୍କା ମାତ୍ର। ମାତ୍ର? ମାତ୍ର 4600 ଟଙ୍କା, ଦୁଇ ପିସ୍ କହେଲେ ବିଲ୍ ମିଲବା। ଏଡ଼କି ବଡ଼ ଶାଢ଼ୀ ଦେଖୁନ୍, 4000। ହେଲେ ତ ଦାଦା, ଗୁଲସନ ଆଉ ଗୁଟେ ଡିଜାଇନ ଦେଖୁନ୍। ଏଟା ବି ଭାଇରାଲ ହେବା, ଜଣା ଯାଉଛି। ଦେଖୁନ୍, ଆଉ ଗୁଟେ ଡିଜାଇନ। ଏ ଦେଖୁନ୍। ଏଟା ତ 8-9 ହଜାର ଟଙ୍କା ଡିଜାଇନ ବାଇ ଦେଇଛେ। ଏ ଦେଖୁନ୍। ଏଟା ହେଲା ଆଁଚଲ। ଫୁଲ ବଡିଟା ଦେଖୁନ୍। ଫୁଲ ବଡି ଦେଖୁନ୍। କେତେ ହେଭି। ଏଥି ବି ବ୍ଲାଉଜ ପିସ୍ ନା ଆସେ। ନା ଆସେ, ଜଣା ଯାଉଛି। ଦେଖୁନ୍। ହେଲା। ଏଟା ଆସବା 5100 ଟଙ୍କା। ମାତ୍ର? ମାତ୍ର 5100 ଟଙ୍କା। ଏତ୍କି ଶସ୍ତାରେ କେନ୍ତା ଦଉଛନ୍? ଏତ୍କି ଶସ୍ତାରେ ଦିଆ ହେବା। ଦାଦା, ଚେକ୍ ଚୁକା କର ରେଟ୍, ମତେ ତ ଥଣ୍ଡା ଲାଗବା। ଏତାର ବି ଲାପିସି। ପୁରା ସଥା କି? ସଥେ। ଏତ୍କି ଶସ୍ତାରେ? ପୁରା ଏତ୍କି ଶସ୍ତା, ପୁରା ସଥେ। ହେଲା। ତାର ଗ୍ୟାରେଣ୍ଟି ମୁଇଁ ନେମି। ଯେ ଜଲଦି ବୁକିଂ କରବା, ସେ ଖାଲି ପାଇବା କେ? ହଁ, ଯେ ଜଲଦି ବୁକିଂ କରବା, ସେ ହିଁ ପାଇବା। ଏତ୍କି କ୍ୱାଲିଟି ଶାଢ଼ୀ ଦେଖୁନ୍। ଏ ଦେଖୁନ୍, ଆଉ ଗୁଟେ, ଏଟା ଥାନ ମଡେଲ, ଫେର୍ ଲୋ ରେଞ୍ଜ କେ ଟିକେ ଉତରି ଆସବା। ହେଲା, 3000 ଟଙ୍କା। 3000 ଟଙ୍କା ଦେଖୁନ୍, ପେପର ବର୍ଡର। ଏ ଦେଖୁନ୍। ଉତ୍କଳ ଲକ୍ଷ୍ମୀ। ଉତ୍କଳ ଲକ୍ଷ୍ମୀ। ଏଟା ପେପର ଡିଜାଇନରେ ଅଛେ। ପେପର ବର୍ଡରରେ ଆସିଗଲା। ପେପର ଡିଜାଇନରେ ଅଛେ, ଦେଖୁନ୍। ହେଲା। ଫାର୍ଷ୍ଟ ଟାଇମ୍ ଦେଖୁନ୍ ଉତ୍କଳ ଲକ୍ଷ୍ମୀ ପେପର ବର୍ଡରରେ। ଏ ଦେଖୁନ୍। କ୍ୱାଲିଟି ଲାଗୁଛେ ଏକା ଦାଦା। ଦେଖୁନ୍। ଏଟା ଫେର୍ ମାନେ ଏକ ନମ୍ବର ଡିଜାଇନ ଏଟା, ବାଘ ଭାଲୁ ସବ୍ ଅଛନ୍ ଦେଖୁନ୍। ଫେରା ଡିଜାଇନ ଫେର୍ ହେଇଛେ। ହଁ, ଏ ଦେଖୁନ୍। ଉତ୍କଳ ଲକ୍ଷ୍ମୀ ଡିଜାଇନର ଦେଖୁନ୍। ଏ ଦେଖୁନ୍। ଏଟା ହେଲା ଆଁଚଲ, ଆମର ସମ୍ବଲପୁରୀର ଗୁଟେ ପଶାପାଲି ଯେନ୍ତା ଗୁଟେ, ଇଟା ବି ଗୁଟେ ସେନ୍ତା ଫେମସ ଡିଜାଇନଟେ, ଏଟା ସବୁବେଲେ ଏଭରଗ୍ରୀନ ଡିଜାଇନ। ହେଲେ ପେପର ବର୍ଡରରେ ଆସିଗଲା ବିନା ଧଡ଼ି ଆଁଚଲରେ। ଇ ଡିଜାଇନଟା ଯେନ୍ଟା ଆସେ, ଇତାର ଏକ ନମ୍ବର ଡିଜାଇନ, ହେଲା, ଯେନ୍ଟା କି 10,000 ଉପରେ ପଡ଼ସି। ଇ ଡିଜାଇନ ଆସେ, ସିଂହ, ହରିଣ, ଭାଲୁ, ହାତୀ, ଇ ଡିଜାଇନ ମାନେ ଥିସି, ସବୁ ଇଟା ଥିସି। ଏଟା ବିଲ୍ ଦୁଇ ପିସ୍ ଆଇଛେ। ଦେଖୁନ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍, ଇତାର ଦାମଟା କାଣା ଆସବା? ଇତାର ଦାମ ଆସବା 4800 ଟଙ୍କା ମାତ୍ର। ମାତ୍ର? ମାତ୍ର 4800, ଦୁଇ ପିସ୍ ଅଛେ। ଏଟା ଦେଖୁନ୍, ବିଶ୍ୱାସ, ଏଟା ତ ଦାଦା କାଟି ସିରାଲେ ବି ଜଣକେ ପୁଷାବା। ହଁ, ଆରାମ ସେ। ଜଣେ ଯଦି କାଟି କରି ଡ୍ରେସ ବନାମି କହେଲେ ବିଲ୍ ହେବା। ହେତ୍କି କ୍ୱାଲିଟି ଅଛେ। ହେତ୍କି କ୍ୱାଲିଟି ଅଛେ। ଖାଲି ଇନୁ ପ୍ଲେନ କପଡ଼ା 1.5 ମିଟର ଲାଗବା। ଲାଗବା। ବାକି ଯୁଡ଼େ ଡ୍ରେସ ଆରାମ ସେ ହେବା। ଆରାମ ସେ ହେବା। ଦେଖୁନ୍, କେତେ ପୁଷାବା ତାହାକୁ ବି ନେଲେ। ହଁ। ତାପରେ ଏ ଦେଖୁନ୍, ଆଉ ଗୁଟେ ଡିଜାଇନ ଦେଖାଉଛେ। ଆପଣ ଦେଖିଥିବେ ବିଲେଇ ଥାନ। ବିଲେଇ ଥାନ। ହେଲା। ଏ ତ ଦାଦା ଭିଡିଓଟା ପୁରା ଚମକେଇ ଦେଲେ ନ। ଏ ଦେଖୁନ୍, ବିଲେଇ ଥାନ, ଇଟା ଏନ୍ତା ସେନ୍ତା ବିଲେଇ ଥାନ ନୁହେଁ। ଏଟା ଆଁଚଲ, ଏଟା ଗୁଟେ ଅଲଗ ପାଟ ଲେଭେଲ ବାଇ ଦିଶୁଛେ, ପୁରା ସାଇନିଂ ଆଉଛେ। ସାଇନିଂ କହେଲି ପରେ ଏଟା ସେ ଆମର ବାପ୍ତା। ବାପ୍ତା ଡିଜାଇନର। ବାପ୍ତା ଡିଜାଇନର ଦେଖୁନ୍। ପାଟ, ମାନେ କଟନ ପାଟ ଏଟା। କଟନ ପାଟ ଏଟା। କଟନ ପାଟ ଏଟା। କଟନ ପାଟରେ ଥାନ ଆସିଗଲା। ଥାନ ଆସିଗଲା ଏଟା ଦେଖୁନ୍, 3500 ଟଙ୍କା। ଏତ୍କି ଶସ୍ତା? ଏତ୍କି ଶସ୍ତାରେ। ଏ ଦେଖୁନ୍, ଆଉ ଗୁଟେ ଡିଜାଇନ। ଏ ଦେଖୁନ୍, ଆଉ ଗୁଟେ ଡିଜାଇନ। ଆଉ ଗୁଟେ ଦେଖୁନ୍, କେତେ ପୁରା କେନ୍ତା ଚକେଉଛେ ଦେଖୁନ୍। ଦେଖୁନ୍ ସାର୍, ପସନ୍ଦ ଲାଗିବା। ଦେଖୁନ୍, ଯେନ୍ ମାନେ ବି ନେବା ଲାଗି ଚାହୁଁଛନ୍, ଜଲଦି ବୁକିଂ କରବେ ବେଲେ ଷ୍ଟକ୍ ମାନେ କେତେ ବଢ଼ିଆ ଲାଗୁଛେ ଦେଖୁନ୍। ଏଟା ବିଲ୍ 3500 ଟଙ୍କା। 3500 ଟଙ୍କା। ଆଉ ଗୁଟେ ପିସ୍ ଇଟା ଆଇଛେ ଦେଖୁନ୍, ହେଟା ବିଲ୍ 3500। 3500 ଟଙ୍କା। ତାପରେ ଆପଣ ତ ବିଲେଇ ଥାନ ଜାଣିଥିବେ ଦେଖୁନ୍। କେତେ ଆଇଛେ, ସବୁ ଦୁଇ ଦୁଇ ଖଣ୍ଡ ଆଇଛେ ଦେଖୁନ୍। ଦୁଇ ଦୁଇ ଖଣ୍ଡ ଆଇଛେ ଦେଖୁନ୍। ସବୁ ଏ ଦେଖୁନ୍, ଏଟା ତିନ୍ ଖଣ୍ଡ, ଚାର୍ ଖଣ୍ଡ, କେତେ ଖଣ୍ଡ ଆଇଛେ ଦେଖୁନ୍। ଏ ଦେଖୁନ୍, ବ୍ଲାକ୍ ଟା ଦୁଇ ଖଣ୍ଡ। ବହୁତ ବିକ୍ରି ହେସି ତାକର୍ ବିଲେଇ ଥାନ, ସେଥି ଲାଗି ବୋଲି ଦେଖୁନ୍, ଏ ଦେଖୁନ୍, ଏଟା କେତେ ଆଇଛେ ଦେଖୁନ୍। 1, 2, 3, 4, 5, 6। ଛଅ ପିସ୍ ଆଇଛେ। ବେଲେ ଭାବୁନ୍ କେତେ ଡିମାଣ୍ଡ ରହୁଛେ ବିଲେଇ ଥାନ। ବ୍ଲୁଟା ତିନ୍ ପିସ୍ ଆଇଛେ ଦେଖୁନ୍। ହେଲା, ମେରୁନ୍ କଲର ପିସେ ଆଇଛେ, ଆ ପିସେ ଆମର୍ ନୁ ପଛର ଭିଡିଓର ଟା ଆମେ ନା ଦେଖେଇଥାଇ ଯେନ୍ଟା, ସେନୁଟା ପିସେ ଅଛେ। ଅଛେ ଦେଖୁନ୍। ଏଇ ପାଲି ଆଇଛେ, ଏଟା 12 ପିସ୍। 12 ପିସ୍ ଦେଖୁନ୍। 12 ପିସ୍ ଆଇଛେ। ଗୁଟେ ମଡେଲ ଦେଖୁନ୍, 12 ପିସ୍। ଆପଣ ଯଦି ଦେଖୁନ୍, ଆମର ଗ୍ରୁପ ଲାଗି ଯଦି ନେବେ ବେଲେ ଛଅଟା ଗୁଟେ ଜଣେ ନେବା, ପ୍ରେସିଡେଣ୍ଟ, ସେକ୍ରେଟାରୀ, କ୍ୟାସିୟର, ତିନଟା ଗଲେ। ତିନଟା ଗଲେ। ଏଟା ଯୁଡ଼େ ଯେନ୍ ରହେବେ ଆମର ଆଉ ଯେନ୍ କାଣା ନା କହେସନ୍ କେ? ହଁ। ସେ ତାକର୍ ଲାଗି ଯୁଡ଼େ। ସେ ତାକର୍ ଲାଗି ଯୁଡ଼େ। ବାସ୍। ଗୁଟା ଗ୍ରୁପଟେ ପଟିଯିବେ। ଗୁଟା ଗ୍ରୁପଟେ ପଟିଯିବେ। SHG group paper border ପେ ସମ୍ବଲପୁରୀ ଶାଢ଼ୀ ଥାନ। ପୁରା ଦେଖୁନ୍। ଥାନ ଶାଢ଼ୀ। ଏତାର ଦାମ ହଉଛେ 3400 ଟଙ୍କା। 3400 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ହେଲା। ତାପରେ ଆମେ ଦେଖମା ବଡ଼ ଶାଢ଼ୀ ମାନେ ଟିକେ ଦେଖମା। ଟିକେ ପ୍ରିମିୟମ। ପ୍ରିମିୟମ ଶାଢ଼ୀ, ଏ ଦେଖୁନ୍। ଉତ୍କଳ ଲକ୍ଷ୍ମୀ। ଆମେ ଥାନରେ ଦେଖେଇଦେଲୁ। ଏ ଦେଖୁନ୍, ଏଟା ଡବଲ ଧଡ଼ି ବାଲା। ଡବଲ ଧଡ଼ିରେ? ଡବଲ ଧଡ଼ିରେ ଦେଖାମା। ବହୁତ ସଫା ଦେଇଛେ ଦାଦା ଏଟା। ଏଟା ଦେଖୁନ୍, ଏଟା ଆଁଚଲ। ତାର ବ୍ଲାଉଜ ପିସ୍ ବି ଆସବା। ବ୍ଲାଉଜ ପିସ୍ ଆସବା। ବ୍ଲାଉଜ ପିସ୍ ବି ଆସବା, ଦେଖୁନ୍। ଦେଖୁନ୍, କେତେ ବଢ଼ିଆ, କେତେ ସଫା ଦେଇଛେ। 6500। ମାତ୍ର 6500। ମାତ୍ର 6500ରେ। ଡବଲ ଧଡ଼ି ଉତ୍କଳ ଲକ୍ଷ୍ମୀ। ଏ ଦେଖୁନ୍, ଆଉ ଗୁଟେ। ଆଇର ଡବଲ ଧଡ଼ି ଟିକେ ଲେଭେଲ ଟିକେ ଦେଖୁନ୍, କ୍ୱାଲିଟି ଟିକେ ଦେଖୁନ୍। ଦେଖୁନ୍। ଏଟା ଆଁଚଲ। ଆଁଚଲ ବି ଦେଖୁନ୍, ଯୁଡ଼ି ମଜୁର ଅଛନ୍। ହେଲା? ଦେଖୁନ୍। ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍, କେତେ ବଢ଼ିଆ ଲାଗୁଛେ। 6000 ଟଙ୍କା। 6000 ଟଙ୍କା ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଏ ଦେଖୁନ୍, ଆଉ ଗୁଟେ। 2, 2, 4, 2, 6 ଧଡ଼ି ବାଲା ଦେଖୁନ୍। ଛଅ ଧଡ଼ି ବାଲା ଏଟା। ଏଟା ବହୁତ ଚଲତି ଶାଢ଼ୀଟା, ବହୁତ 6500। 6500 ଟଙ୍କା। ଏ ଦେଖୁନ୍। 6000। 6000 ଟଙ୍କା ଦେଖୁନ୍, ପୁରା ସେ ସୁନାର ଶାଢ଼ୀ ବଲବେ। ଏ ଦେଖୁନ୍। 6500। 6500 ଟଙ୍କା ଦେଖୁନ୍। ଏ ଦେଖୁନ୍, 6500। 6500 ଦେଖୁନ୍। ଏଟା ଯଦି ସ୍ପିଡ ଦେଖା ହଉଛି, ଦେଖୁନ୍, ରେଟ୍ ଯଦି ଆମେ ଯଦି ଲେଖି ନା ପାତିମୁ କିନି, ଆପଣମାନେ ଶୁନିଥାଉନ୍ ଇୟରଫୋନ ଲଗେଇ କରି। ଆପଣମାନେ ଶୁନୁନ୍। ଆଉ ଲେଖାକେ ବି ଦେଖୁନ୍। ଦୁଇଟା ମ୍ୟାଚିଂ କରି କରି। ମ୍ୟାଚିଂ କରି କରି ଏଇଟା କରୁନ୍। ଦେଖୁନ୍, ଆମେ ସାଙ୍ଗେ ସାଙ୍ଗେ ଏଡିଟ୍ କରୁଛୁ। ଏଡିଟ୍ ଆମେ ସାଙ୍ଗେ ସାଙ୍ଗେ କରୁଛୁ, ରେଟ୍ ତାର ବି ବ୍ଲାଉଜ ପିସ୍ ଆସବା, ଚଉଡ଼ା ବର୍ଡର ବାଲା। ଭାଇରାଲ ଶାଢ଼ୀ। ସୁପାରୀ ବର୍ଡର ହେ। ହେଲା, 6200 ଟଙ୍କା। 6200 ଟଙ୍କା ଦେଖୁନ୍। ଏ ଦେଖୁନ୍, ଆଉ ଗୁଟେ। କେତେ ବଢ଼ିଆ ଲାଗୁଛେ ଦେଖୁନ୍, ସପ୍ଟା ଡିଜାଇନ ନେଇକରି। କେନ୍ତା ଦିଶୁଛେ ଦେଖୁନ୍। ପାଟ ଧଡ଼ି। କେତେ ବଢ଼ିଆ ଲାଗୁଛେ ଦେଖୁନ୍। କେନ୍ତା ଦିଶୁଛେ ଦେଖୁନ୍। 7000 ଟଙ୍କା। 7000 ଟଙ୍କା। ଏ ଦେଖୁନ୍, ଆଉ ଗୁଟେ। ସବୁ ଦାଦା ରଖିଥିସ, କେଭେ ନା ଦେଖ କେଁ ବୋଲସି ଏନ୍ତା ଶାଢ଼ୀ ମାନେ। ଶୁନୁନ୍ ତ ଆଜ୍ଞା, ସବୁ ଶାଢ଼ୀ ଦେଖେ ନା ହେ, ସବୁ ଭିଡିଓରେ। ବୁଝଲେ କି ନାଇଁ? ପୁରା ଦେଖୁନ୍, ଯେନ୍ ଶାଢ଼ୀ ମାନେ ତ ଅଛେ ତ ଦେଖୁନ୍, ଘିନବାର ମନ ନାଇଁ ଥିଲେ ବି ଜନେ କୁପି ଫଟେଇ ଘିନବାର। ପୁରା ସିଓର, କୁପି ସିଓର ଫଟାବେ। ହେନ୍ତା ଶାଢ଼ୀ, ହେନ୍ତା ଶାଢ଼ୀ ଅଛି। ବେସ୍। ଖାଲି ଆବାର ଅଛି ଦୁକାନ। 6200 ଟଙ୍କା। 6200। ରେଟ୍ ବି ଦେଖୁନ୍ ବହୁତ ଶସ୍ତା ଅଛି। ଏ ଦେଖୁନ୍, ଆଉ ଗୁଟେ। ସେ ବଡ଼ ଡିଜାଇନ। ବଡ଼ ଡିଜାଇନ ଏଟା। ଦେଖୁନ୍ କେନ୍ତା ଦିଶୁଛେ ଟିକେ ଦେଖୁନ୍, ଆଉ ସପ୍ଟା ଟିକେ ଦେଖୁନ୍। ଏ ଦେଖୁନ୍। ଏତାର ବ୍ଲାଉଜ ୱାର୍କ ବାଲା। ୱାର୍କ ବାଲା। ଏ ଦେଖୁନ୍। ହେଲା। ଚଲ। ଫୁଲ ବଡି। ଫୁଲ ବଡିଟା ଟିକେ ଦେଖୁନ୍। ଦେଖୁନ୍, 9300 ଟଙ୍କା। 9300 ଟଙ୍କା ଦେଖୁନ୍। ଶାଢ଼ୀ ମାନେ ତ ବହୁତ ଅଛି, ଦେଖାମି କହେଲେ। ପୁରା ଏକ ନମ୍ବର ଶାଢ଼ୀ ଆଜ୍ ଦେଖା ହେବା, ଯେନ୍ଟା ତାମାନେ ଦେଖୁନ୍ ସାର୍, ଘିନବାର ମନ ଲାଗ୍ବା। ଏ ଦେଖୁନ୍, ଆଉ ଗୁଟେ। ଟ୍ରିପଲ ସପ୍ଟା। ଇଟା ତ ଦାଦା ଆଇରନ୍ ମାରଲା ବି ଦିଛେ। ଏଟା ସ୍ୱସ୍ତିକ ଚିହ୍ନର ସପ୍ଟା। ଆଚ୍ଛା, ସେ ଶ୍ରୀଯନ୍ତ୍ର। 9300 ଟଙ୍କା। 9300 ଦେଖୁନ୍, ଟ୍ରିପଲ ସପ୍ଟା। ହଁ, ହେଲା। ହାଇ କ୍ୱାଲିଟି ବାଲା, ପ୍ରିମିୟମ କ୍ୱାଲିଟି। ବିଚିତ୍ରାପୁରୀ କେଭେ ନା ଦେଖାବାର। ଆମେ ବିଚିତ୍ରାପୁରୀ ଦେଖେଇ ଦଉଁ। ବିଚିତ୍ରାପୁରୀ ଦେଖୁନ୍। ବ୍ଲାକ୍ ଆଉ ହ୍ୱାଇଟ୍‌ରେ। ଏଇଟା ଦେଖୁନ୍, 5300 ଟଙ୍କା। 5300। ଏତାର ବ୍ଲାଉଜ ପିସ୍ ନା ଆସେ। ନା ଆସେ। ହେଲା? ଅସ୍ମିନୀ ଦେଖାମା। ଟିକେ ନା ଦେଖାଉଥାଇ। ଟ୍ରେଡିଶନାଲ ଶାଢ଼ୀ ମାନେ ଯେନ୍ଟା ଆମର ସମ୍ବଲପୁରୀ ଡିଜାଇନ ଭାଇରାଲ, ଯେନ୍ଟା ତମେ ବହୁତ ପସନ୍ଦ କରୁଥିବ। ହଁ। ଆଉ ଏଇଟା ଦେଖୁନ୍, ଲାଲ ଧଡ଼ିରେ ଯେନ୍ ମାନେ ଖୋଜୁଥିଲେ ଦେଖୁନ୍ ଅସ୍ମିନୀ, ବହୁତ ଷ୍ଟକ୍ ନାଇଁ ଥାଇ ଦେଖୁନ୍, ତାକର୍ ନୁ ଆସିଗଲାନ ଷ୍ଟକ୍, ଆପଣ ମାନେ ନେବା ବୋଇଲେ ଚାହୁଁଥିଲେ ଦେଖୁନ୍। 6000 ଟଙ୍କା। ଆଞ୍ଚଲ, ରେଟ୍ ବି ଦେଖୁନ୍, ମାତ୍ର 6000 ଟଙ୍କାରେ ଲାଲ ଧଡ଼ି ବାଲା ଅସ୍ମିନୀ ଶାଢ଼ୀ ଅଛି। ଏଟା ଛୋଟ ଛୋଟ ପ୍ରିଣ୍ଟ ଅଛି ଫେର୍। ହେଲା, ଏ ଦେଖୁନ୍ ନା ଗୁଟେ। ଏଟା ୟେଲୋ କଲର। ୟେଲୋ କଲର ବାଲା ଦେଖୁନ୍, ଏଟା ଟିକେ ବଡ଼ ଅଛି, ସେଟା ଛୋଟ ଘର ଅଛି। 6500 ଟଙ୍କା। 6500 ଦେଖୁନ୍, ଏଟା ବି ୟେଲୋ କଲରର କେତେ ବଢ଼ିଆ ଦିଶୁଛେ ଅସ୍ମିନୀ। ହେଲା, ଏ ଦେଖୁନ୍, ବ୍ଲାକ୍ କଲର। ଏଟା ତ ଆଉ ପସନ୍ଦ ଦିଶୁଛେ ଦାଦା। ଦେଖୁନ୍। 6700 ଟଙ୍କା। 6700 ଟଙ୍କା ଦେଖୁନ୍। ଏ ଦେଖୁନ୍। ବ୍ଲାକ୍ କଲର। ଏଟା ଚଉଡ଼ା ବର୍ଡର ପଲେଇ ଆସେ। ଚଉଡ଼ା ବର୍ଡର ଫେର୍ ଏଟା ହେଲା ଆଞ୍ଚଲ। ହେଲା। ଆର୍ ବଡିଟା ଦେଖୁନ୍, ବହୁତ ବଢ଼ିଆ ପ୍ରିମିୟମ ଦିଶୁଛେ ଦେଖୁନ୍। ହେଲା। ଅସ୍ମିନୀ। ଆଉ ଗୁଟେ ଅସ୍ମିନୀ ଦେଖାମି। ଆଉ ଗୁଟେ ଅସ୍ମିନୀ ଦେଖାମି। ୟୁନିକ୍। ହଁ, ୟୁନିକ୍ ଡିଜାଇନ। ଦେଖୁନ୍। ପ୍ଲେନ୍ ଏ କହେବେ। ହଁ। ଲେକିନ୍ ଅସ୍ମିନୀ ଶାଢ଼ୀ। ଅସ୍ମିନୀ ହେ। ଆପଣ ମନେ କରନ୍, 2 ବରଷ ଆଘନୁ ଘା ପାଟ ଶାଢ଼ୀଟା ମୁଇଁ ଦେଖେଇଥିଲି। ହେଟା ତ ଆର୍ ମନେ ନାଇଁ। ମନେ ନାଇଁ ଥିବା। ଦେଖଲେ ହାନି ମନେ ହେବି ହେଇଯିବା। ଏ ଦେଖୁନ୍। ବେସ୍। ଦେଖୁନ୍। ହାଫ୍ ଅସ୍ମିନୀ କେ। ହାଫ୍ ଅସ୍ମିନୀ ଏଟା। ଏ ଦେଖୁନ୍। ମୋର୍ ବଡିଟା ପ୍ଲେନ୍। ବଡିଟା ପ୍ଲେନ୍ ଆସବା। ଏ ଦେଖୁନ୍। ଏଟା ଆଞ୍ଚଲ। ଆଞ୍ଚଲ ବି ଦେଖୁନ୍ ଦୁଇ କିସମ ଅଛେ। ଆଞ୍ଚଲ ବି ଦୁଇ କିସମ ଅଛେ। ହେଲା। ଆଉ ବଡି ଦେଖୁନ୍। ଏ ଦେଖୁନ୍। ଏଟା ଦେଖୁନ୍, ସେ ସେଲିବ୍ରିଟି ମାନଙ୍କର ପସନ୍ଦ। ଦେଖୁନ୍, ଯେନ୍ ମାନେ ଟିକେ ଡିଜାଇନର କଲେକ୍ସନ ଖୋଜୁଛନ୍, ତାକର୍ ଲାଗି ଏଟା ଦେଖୁନ୍। ହଁ, ଡିଜାଇନର ଯେନ୍ ମାନେ ଡିଜାଇନ ଟିକେ ପିନ୍ଧବାର୍ ଲାଗି ଚାହେସନ୍, ଟିକେ ତାକର୍ ଲାଗି। ଅଡ୍ ପ୍ୟାଟର୍ନ ଯେନ୍ ମାନେ ଟିକେ 6300 ଟଙ୍କା। ରେଟ୍ ବି ବହୁତ ଶସ୍ତା। ରେଟ୍ ବି ବହୁତ ଶସ୍ତା। ମାତ୍ର 6300 ଦେଖୁନ୍, ଅସ୍ମିନୀ ଶାଢ଼ୀ। ହେଲା। ତାପରେ ଆମେ ପଲେଇ ଯିମା, ଏ ଦେଖୁନ୍। ପେରେ ପେରେ ମଡେଲର। ପେରେ ପେରେ ମଡେଲ। ଦାଦା ଯେନ୍ ଦିନ ମୁଡ୍ ରେ ଥିସନ୍ ପୁରା ଏକଦମ ବଢ଼ିଆ ସେ ଦେଖାସନ୍। ଦେଖୁନ୍, ଏଟା ଆଞ୍ଚଲ। ତାର ବ୍ଲାଉଜ ପିସ୍ ବି ଆସବା। ବ୍ଲାଉଜ ପିସ୍ ବି ଆସବା। ଆଉ ଯେନ୍ ଶାଢ଼ୀଟା ପସନ୍ଦ କରୁଛନ୍, ଜଲଦି ବୁକିଂ କରବେ ବେଲେ ପାଇବେ। 7500 ଟଙ୍କା। 7500 ଟଙ୍କା। ଟିକେ ଦଉନ୍। 7500 ଟଙ୍କା ଦେଖୁନ୍ କେନ୍ ଶାଢ଼ୀ। 7500 ଟଙ୍କାରେ। ଆପଣମାନେ ଦେଖୁଛନ୍ ରେମଣ୍ଡା ଗାଁ ଗୁଲଶନ ମେହେର ଶାଢ଼ୀ ଦାଦା ଘର ଦୁକାନ, ଆଉ ତାଙ୍କର ଦୁକାନ ନାଁ ବି ସମ୍ବଲପୁରୀ ଶାଢ଼ୀ। ତାଙ୍କର ଦୁକାନର ନାଁ ହେଲା ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ। ଆପଣ ମୋବାଇଲ ନମ୍ବର ହଉଛେ ଦେଖୁନ୍, 9861762352। 352। ଆପଣମାନେ ଦୁକାନର ନାଁ ସୋର କରିଥିବେ ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ। ଆମେ ଗୁଲଶନ ଦାଦା ବେଲେ ତାଙ୍କର ଦୁକାନର ନାଁ କେହି ସୋର ନାଇଁ ପାଇବା। ହଁ। ଏଇଟା ଦେଖୁନ୍, ଛୋଟ ଛୋଟ ଗୁଲଶନ ମେହେର କହିଲେ ସବ୍ ଜାନୁଛନ୍। ସବ୍ ଜାନବେ। ଯେନ ରେମଣ୍ଡା ଏକମାତ୍ର ବେଲେ ଗୁଲଶନ ମେହେର ଗୁଟେ ହିଁ ଅଛନ୍। ଏଇଟା ହେଲା ଆଞ୍ଚଲ। ହେଲା। ଏତାର ବଡିଟା ଦେଖୁନ୍। ବଡିଟା ଦେଖୁନ୍। ଏତାର ବ୍ଲାଉଜ ପିସ୍ ନା ଆସେ। ନା ଆସେ। 6000 ଟଙ୍କା। 6000 ଟଙ୍କା। ଦେଖୁନ୍, ପ୍ରିମିୟମ ଲାଗୁଛେ ଶାଢ଼ୀଟା। ପୁରା କେନ୍ତା ଦିଶୁଛେ ଦେଖୁନ୍। ଆଜ୍ ଗର୍ଜିୟସ୍ ଶାଢ଼ୀ ସବୁ ଦାଦା ପୁରା ବଦଲେଇ ଦେଲା ବାଗିର ଲାଗୁଛେ। ପୁରା ଚେଞ୍ଜ ପରେ କହିଲି। ଏ ଦେଖୁନ୍। 100% ପୁରା ସବୁ ନୂଆ ଡିଜାଇନ। ଏଇଟା ହେଲା ଆଞ୍ଚଲ। ଏ ଦେଖୁନ୍, ଫୁଲ ବଡି। ଫୁଲ ବଡି। ମିଲନ ଡିଜାଇନଟେ ଅଛେ। ମିଲନ ଡିଜାଇନ। ଏତାର ବି ବ୍ଲାଉଜ ପିସ୍ ନା ଆସେ। ନା ଆସେ। 7000 ଟଙ୍କା। ମାତ୍ର 7000 ଟଙ୍କା ଦେଖୁନ୍। ତାପରେ ଏ ଦେଖୁନ୍। ଏଇଟା ବି ଗୁଟେ ଭାଇରାଲ ଟ୍ରେଡିଶନାଲ ଶାଢ଼ୀଟେ। ହଁ। ପତର ବେଟା ଏଟା। ଏଟା ପତର ବେଟା ଦେଖୁନ୍। ପତର ବେଟା ଏଟା। ୟାନି ପତର ଝଡ଼ା ସିଜନ ବି ଚାଲୁଛେ। ଏ ଦେଖୁନ୍। ଏଟା ହେଲା ଆଞ୍ଚଲ। ହେଲା। ଆଉ ଆୱାର୍ଡ ୱିନିଂ ଶାଢ଼ୀ ମାନେ ଏଟା ତାର ମାନେ। ଦେଖୁନ୍, ଏ ଦେଖୁନ୍। ପତର ବେଟା। କେନ୍ତା ଦିଶୁଛେ ଦେଖୁନ୍। ପୁରା ହୋଲସେଲ ଦାମରେ ଦିଆଯିବା ଏଟା, ପୁରା ପୁରି ହୋଲସେଲ ଦାମ। ଛଅ ଧଡ଼ି। 6500 ଟଙ୍କା ମାତ୍ର। ଛଅ ଧଡ଼ି ବାଲା ପତର ବେଟା ଶାଢ଼ୀ। ପତର ବେଟା ଶାଢ଼ୀ 6500 ଟଙ୍କା। ମୁଁ ତ 8-9 ହଜାର କହେବେ ବୋଲୁଥିଲି, ହୋଲସେଲ ରେଟ୍ ହେଲେ ବି। ବିଲକୁଲ ନୁହେଁ, ତିନ୍ ଧଡ଼ି ବାଲା, ଛଅ ଧଡ଼ି ବାଲା 6500 ଟଙ୍କା, ଦୁଇ ପିସ୍ ଅଛେ ଦେଖୁନ୍। ଖୁଜି ଖୁଜି ଆସବେ ଦୁକାନ। ଖୁଜି ଖୁଜି ଆସବେ ଦୁକାନ। ପତର ବେଟା ଶାଢ଼ୀ ଦେଖୁନ୍, ମାତ୍ର 6500ରେ। ଏ ଦେଖୁନ୍। ସିଙ୍ଗଲ ସପ୍ଟା। ଏଥର ବିହାଘରିଆ ମାନେ ଲାଗିଛେ। ଆମର ଭୁଲିଆ ମାନଙ୍କର ଭିଲ୍ ମାନେ ବିହାଘର ମାନେ ଲାଗିଛେ। ନା ବୁନି ଜହ କମ୍ ଆଇଛେ, ଏଟା ଆସବାରଟା। ପାଞ୍ଚ ଛଅ ପିସ୍ ଆଇଛେ, ଜହ ନା ଆସି। ବେଲେ ଯାହାକେ ଦରକାର ଟିକେ ଜଲଦି ବୁକିଂ। ଜଲଦି ବୁକିଂ କରାବେ। ନା ତ ଘରକେ ପଲେଇ ଆସବେ। ପଲେଇ ଆସବେ ଯାହାକେ ନେବା। ଦେଖୁନ୍। 6800 ଟଙ୍କା। 6800 ଟଙ୍କା ଦେଖୁନ୍, ଫାଇନ୍ କ୍ୱାଲିଟି ବାଲା ସପ୍ଟା ଶାଢ଼ୀ। ଆପଣମାନେ ଦେଖୁଛନ୍ ରେମଣ୍ଡା ଗାଁ ଗୁଲଶନ ମେହେର ଦାଦା ଦୁକାନରୁ ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ। ଏଟା ହେଲା ଆଞ୍ଚଲ। ବ୍ଲାଉଜ ପିସ୍ ୱାର୍କ ବାଲା। ବ୍ଲାଉଜ ପିସ୍ ୱାର୍କ ବାଲା। ୱାର୍କ ବାଲା। ଦେଖୁନ୍। ବଡି ଦେଖୁନ୍, ଏକ ନମ୍ବର। ମାତ୍ର 7000 ଟଙ୍କାରେ। ବ୍ଲାଉଜ ପିସ୍ ୱାର୍କ ଥାଇ। ୱାର୍କ ଥାଇ କରି, ଡବଲ ବର୍ଡର, ଡବଲ ସପ୍ତା, ବ୍ଲାଉଜ ପିସ୍ ୱାର୍କ, ମାତ୍ର 7000 ଟଙ୍କା। ଏତେ ଶସ୍ତା? ଏତେ ଶସ୍ତା। ଏ ଦେଖୁନ୍। ନଉ ନା ଗ୍ରାହକ ଖାଲି ଖୁସ ହଉନ୍। ହଁ, ଏ ଦେଖୁନ୍। ଏଟା ବି ଦେଖୁନ୍। ଏଟା ହେଲା ଆଞ୍ଚଲ। ହେଲା। ଆର୍ ବଡି ଦେଖୁନ୍। ଏ ଦେଖୁନ୍ ବଡିରେ। ବଢିଆ ଲାଗୁଛେ। 7700 ଟଙ୍କା। 7700 ଟଙ୍କା ଦେଖୁନ୍, କେନ୍ କ୍ୱାଲିଟିର ଆପଣମାନେ ନେଇ ପାରବେ, ରାମା ଗ୍ରୀନ କଲର, ଡବଲ କଲର ବାଲା। ହେଲା। କେତେ ବଢିଆ ଲାଗୁଛେ ଦେଖୁନ୍। ତାରପରେ ଦେଖମା। ଏ ଦେଖୁନ୍, ଆଉ ଗୁଟେ। ଏଟା ବି ଡବଲ ସପ୍ତା। ଡିଜାଇନ ଅଲଗା ଅଲଗା। ଅଲଗା ଅଲଗା। ହଁ। କଲର ବି ଅଲଗା ଅଲଗା। କଲର ବି ଅଲଗା। ନା, କଲର ସମାନ ଆସବା। ହେ 7700ରେ। ଏଟା ଦେଖୁନ୍, ଏଟା ହ୍ୱାଇଟ କଲର ମାଛ, ଏଟା ଗୋଲ୍ଡେନ କଲର ମାଛ। ବାସ୍। ଆଉ ମାଛ ମାନଙ୍କର ସାଇଜ ବି ଅଲଗା ଅଲଗା ଅଛି। ଏ ଦେଖୁନ୍, ଆଉ ଗୁଟେ ବି। କେତେ ସଫା ଦିଶୁଛେ ଦେଖୁନ୍ ସପ୍ତାଟା, କେତେ ଛୋଟ ଛୋଟ ସପ୍ତା, କେତେ ସୁନ୍ଦର ଦିଶୁଛେ ଦେଖୁନ୍। ଏଟା ପ୍ଲେନ ବ୍ଲାଉଜ ପିସ୍ ଆସବା। ଏ ଦେଖୁନ୍, ଇତାର ଆଞ୍ଚଲ। ଆଞ୍ଚଲ ଅଲଗା କିସମର ଅଛି। ନୂଆ ଡିଜାଇନ ଆଞ୍ଚଲ। ବଡି ବି ଦେଖୁନ୍, ପୁରା ଫାଇନ କ୍ୱାଲିଟି, ଏକ ନମ୍ବର। 7700 ଟଙ୍କା। ମାତ୍ର 7700 ଟଙ୍କାରେ ଦେଖୁନ୍, ସପ୍ତା ବାଲା ଶାଢ଼ୀ, ଜଏଣ୍ଟ ସପ୍ତା ଶାଢ଼ୀ, ଯେନ୍ ଯେନ୍ ଶାଢ଼ୀ ଦେଖୁନ୍, ରେଟ୍ ବି ଦେଖୁନ୍, ଶୁନୁନ୍, ଆଉ ଆପଣମାନେ ଦେଖୁନ୍, ଜନେ 50ଟା ଦୁକାନ ଯଦି ଦାଦା ବୁଲି ବୁଲି ବାଉନି କରି ଆଇବା, ଦୁକାନେ ଟପ୍ କଲା ବୋହିକି ନେବା। ଏତାର ବ୍ଲାଉଜ ପିସ୍‌ରେ ଭିଲ୍ ସପ୍ତା ଅଛେ। ସପ୍ତା ଅଛେ। ବଡିରେ ଭିଲ୍ ସପ୍ତା ଅଛେ। ହେଲା? ଆଉ ବ୍ଲାଉଜ ପିସ୍‌ରେ ଭିଲ୍ ସପ୍ତା ଅଛେ, ଦେଖୁନ୍। ହେଲା? ପୁରା ଇହାନ ଯେନ୍ ମାର୍କେଟ ଟ୍ରେଣ୍ଡିଂରେ ଚାଲିଛେ। ଟ୍ରେଣ୍ଡିଂରେ ଚାଲିଛେ। 8300 ଟଙ୍କା ଖାଲି। ପୁରା ହୋଲସେଲ ଦାମ। ପୁରା ହୋଲସେଲ ଦାମ। 8300 ଟଙ୍କାରେ ଦେଖୁନ୍। ଏ ଦେଖୁନ୍, ଆଉ ଗୁଟେ। ଷ୍ଟାର ବାଲା ଏଟା। Viral design. Viral design ଦେଖୁନ୍। ଏଟା ଦେଖୁନ୍ ଆଞ୍ଚଲ। ହେଲା? ଫୁଲ ବଡି ଦେଖୁନ୍। ଫୁଲ ବଡିଟା ଦେଖୁନ୍, ଏକ ନମ୍ବର ଦିଶୁଛେ। 9000 ଟଙ୍କା। 9000 ଟଙ୍କାରେ। ବ୍ଲାଉଜ ପିସ୍ ୱାର୍କ ବାଲା। ୱାର୍କ ବାଲା ଫିର ଦେଖୁନ୍। 9000 ଟଙ୍କା। ଏ ଦେଖୁନ୍, ଆଉ ଗୁଟେ ନୂଆ ଡିଜାଇନର ଆଇଛେ ଏଟା। ଏ ଦେଖୁନ୍। ସିଙ୍ଗଲ ସପ୍ତାରେ ଖାଲି ତଲ୍ ସାଇଡ୍ ସପ୍ତାଟା ପଡ଼ବା। ଖାଲି ଡବଲ ଧଡ଼ିରେ ଗୁଟେ ସପ୍ତା ଅଛି। ଦେଖୁନ୍, ହେଲା। ଆଞ୍ଚଲ। 6500 ଟଙ୍କା। ରେଟ୍ ବି ଦେଖୁନ୍, ମାତ୍ର ଡବଲ ଧଡ଼ିର ଦାମରେ ଦେଖୁନ୍, ସପ୍ତା ବାଲା ଶାଢ଼ୀ ପାଇଯାଉଛନ୍। 6500ରେ ଦେଖୁନ୍, ସପ୍ତା ବାଲା ଶାଢ଼ୀ। ଏ ଦେଖୁନ୍, ଆଉ ଗୁଟେ। ଏ ଦେଖୁନ୍। ତାରପରେ ଦେଖମା। ଏ ଦେଖୁନ୍। ରାମା ଗ୍ରୀନରେ ଡବଲ ଧଡ଼ି। ଦେଖୁନ୍। ବହୁତ ବଢ଼ିଆ ଲାଗୁଛେ ଦେଖୁନ୍, ରାମା ଗ୍ରୀନରେ ଡବଲ ଧଡ଼ି। ହେଲା, 7700 ଟଙ୍କା। ଛଅ ଧଡ଼ି ଦେଖୁନ୍, 7700ରେ ଡବଲ ସପ୍ତା। ଆଉ ଗୁଟେ ଏଇଟା ହୁଏ। ପୁରା ସେ କମ୍ପ୍ୟୁଟର ନୁ ବାହାରି ଯିବା ବୋଲବେ ଦେଖୁନ୍, ସଫା। ଦେଖୁନ୍, ବ୍ଲାଉଜ ପିସ୍। ବ୍ଲାଉଜ ପିସ୍‌ରେ ସପ୍ତା, ଆଞ୍ଚଲରେ ବି ସପ୍ତା। 8600 ଟଙ୍କା। 8600 ଟଙ୍କା ଦେଖୁନ୍, କେନ୍ କ୍ୱାଲିଟି ଶାଢ଼ୀ ଦେଖୁନ୍। ଆଉ ତାରପରେ ଦେଖମା। ଦେଖମା, ଏଇଟା ଦେଖମା, ଟିକେ ଧୈର୍ଯ୍ୟ ୱେଟ୍ କରିଥାଅ। ହେଲା, ଏ ଦେଖୁନ୍। ଦେଖୁନ୍, କେନ୍ତା ଦିଶୁଛି। ଏଇଟା ଦେଖୁନ୍ ଆଞ୍ଚଲ। ଫୁଲ୍ ବଡିଟା ଦେଖୁନ୍। ଫୁଲ୍ ବଡି ଦେଖୁନ୍, ଏକ ନମ୍ବର ଲାଗୁଛେ। କେନ୍ତା ଦିଶୁଛି ଯେ, ଦେଖୁନ୍। ବହୁତ ବଢ଼ିଆ ଲାଗୁଛେ ସପ୍ତା। 6800 ଟଙ୍କା। 6800 ଟଙ୍କା। ଆଜିରକା ଦାଦା ପୁରା ଆଜ୍ ଯେ ବାଉନି ଦେଲା କିନି ଶାଢ଼ୀ। ଦେଖୁନ୍, କେନ୍ତା ଦିଶୁଛେ ଶାଢ଼ୀ ମାନେ। ଏଇଟା ହେଲା ଆଞ୍ଚଲ। ଦେଖୁନ୍, ବ୍ଲାଉଜ ପିସ୍। Blouse piece. ଆଜ୍ ବାଉନିବାର ଲାୟକ ଶାଢ଼ୀ, ବାଉନି ନା ପାରନ୍ ଶାଢ଼ୀ। 7000 ଟଙ୍କା ଦେଖୁନ୍, ଏଇଟା ଭିଲ୍। ଏଇଟା ବ୍ଲାଉଜ ପିସ୍ ୱାର୍କ ବାଲା। ବ୍ଲାଉଜ ପିସ୍ ୱାର୍କ ବାଲା ଶାଢ଼ୀ ଦେଖୁନ୍, ଡବଲ ସପ୍ତା ମାତ୍ର 7000 ଟଙ୍କା। ଫେର୍ ଡବଲ ଧଡ଼ିରେ। ଦେଖୁନ୍, ଇତାର ୟେଲୋ କଲର ଦେଖା ହେଇଥିଲା, କଫି ବର୍ଡର, ରାମା ଗ୍ରୀନରେ କଫି ବର୍ଡର ବାଲା। ଏଇଟା ହେଲା ଆଞ୍ଚଲ। ହେଲା, ଫୁଲ୍ ବଡି ଦେଖୁନ୍। ଫୁଲ୍ ବଡି ଦେଖୁନ୍, ବହୁତ ବଢ଼ିଆ ଦିଶୁଛେ। ହେଲା, ଆଉ ଏ ଦେଖୁନ୍ ବ୍ଲାଉଜ ପିସ୍। ଏଇଟା ବି blouse piece, butterfly. Work, butterfly. Butterfly ଅଛେ ଦେଖୁନ୍। ଦେଖୁନ୍। ବହୁତ ବଢ଼ିଆ ଦିଶୁଛେ। ଏଟାର ଆସବା 9300। 9300 ଟଙ୍କାରେ। ଦେଖେଇ ଦଉଁ। ଦେଖେଇ ଦଉଁ। କେତେ ବେଲ୍ ଯାକ ନା ଦେଖୁନ୍ କୁହା। ଟକାମା। ଏ ଦେଖୁନ୍, କେନ୍ତା ଦିଶୁଛେ ଯେ। ଟ୍ରିପଲ ଜଏଣ୍ଟ ସପ୍ତା। ଦେଖୁନ୍। ଛଅ ଧଡ଼ିରେ। ଏ ଦେଖୁନ୍। ଆର୍ ଆଞ୍ଚଲ ବି ଦେଖୁନ୍। ଆଞ୍ଚଲ ବି ଦେଖୁନ୍। ପୁରା ସେ ମ୍ୟାଚିଂ ଜଏଣ୍ଟ ସପ୍ତା, ପୁରା ମ୍ୟାଚିଂ ଜଏଣ୍ଟ ସପ୍ତା। ହେଲା। ଏ ଦେଖୁନ୍। ଶାଢ଼ୀ ମାନେ ଦେଖୁଥିଲେ ଦେଖୁଥା ବାଇ ଲାଗୁଛେ ପୁରା ଯେନ୍ ଶାଢ଼ୀ ମାନେ ହେଇଛେ। ଏ ଦେଖୁନ୍। ବ୍ଲାଉଜ ପିସ୍‌ରେ ବି ଜଏଣ୍ଟ ସପ୍ତା। କେନ୍ତା ଦିଶୁଛେ। ଇ ମଡେଲ ଇହାନି ବହୁତ ଭାଇରାଲ ହଉଛେ, କେତେ ପ୍ରିମିୟମ ଦିଶୁଛେ ଦେଖୁନ୍। 9500 ଟଙ୍କା। ରେଟ୍ ବି ଦେଖୁନ୍ ପୁରା ଶସ୍ତା ଅଛେ, ଯେନ୍ ଶାଢ଼ୀ ହେଇଛେ କିନି 10,000 କି 11,000 ହେବାର କଥା। ଦେଖୁନ୍ କେତେ ବଢ଼ିଆ ଅଛେ। ଏ ଦେଖୁନ୍, ଇତାର ବ୍ଲାଉଜ ପିସ୍ ମୁଇଁ ୱାର୍କ ବାଲା ନୁହେଁ କହୁଥିଲି, ୱାର୍କ ବାଲା। ହେଲା? ଇତାର ରେଟ୍ ମୁଇଁ 9.5 ବୋଲି କହିଦେଇଥିଲି, ୱାର୍କ ବାଲା ଯେହେତୁ 1000 ଟଙ୍କା ଫେର୍ ଅତକା ହେଇଗଲା, 10.5। 10,500 ପଡ଼ବା କି? 10,500। 10,500 କି ମନ୍ଦ ନାଇନ ଯେନ୍। ମନ୍ଦ ନାଇନ, ପୁରା ବିଲକୁଲ ମନ୍ଦ ନାଇନ। ହୋଲସେଲ ରେଟ୍। ପୁରା ହୋଲସେଲ ରେଟ୍ ହେ। ଆର୍ ଦେଖଲା ବିଲ୍ ଜଣେ ପିନ୍ଧିଲେ ବିଲ୍ କେନୁ ଆନିଛେ ବୋଲି ପଚରାବି। ହେନ୍ତା ଶାଢ଼ୀ ଏଟା। ଏନ୍ତା ଶାଢ଼ୀ ହେ ଏଟା। ଦେଖ। ତାରପରେ ଦେଖମା। ଏ ଦେଖୁନ୍, ଆଉ ଗୁଟେ। ଆର୍ ସବୁ ଭାଇରାଲ ଡିଜାଇନ ମାନେ, ଇନ ବହୁତ ଡିଜାଇନ ଭାଇରାଲ ହେବା ଜଣା ଯାଉଛି ଯେନ୍। ଭିଡିଓ ହେଲା ନ। ଟ୍ରିପଲ ସପ୍ତା ଦେଖୁନ୍। ଟ୍ରିପଲ ସପ୍ତା। ଆଞ୍ଚଲ। ଏ ଦେଖୁନ୍। ତାର ବଡି ଦେଖୁନ୍। ଦେଖୁନ୍। ବହୁତ ବଢ଼ିଆ ଦିଶୁଛେ। 8300 ଟଙ୍କା। 3, 5, 2, 7 ଧଡ଼ି ବାଲା। ଏଟା ଗୁଟେ ଦେଖା ହେଇଛେ। ଦେଖା ହେଇଛେ। ହେଲା? ଏଟା ବିଲ୍ ଗୁଟେ ଦେଖା ହେଇଛେ। ଏଟା ଗୁଟେ। କେନ୍ଟା ଦେଖାମି ଦାଦା, କନଫ୍ୟୁଜ ହେଇଯାଉଛନ୍ ଦେଖୁନ୍, କେତେ ଡିଜାଇନ। କେନ୍ଟା ଦେଖାମା, କେନ୍ଟା ଦେଖାମା ବୋଲି। ଲେକିନ୍ ବଛା ବଛା କଲେକ୍ସନ ଦେଖା ଏଟା। ହେଇ ଡିଜାଇନ କଲର ଅଲଗା ଅଲଗା ଅଛେ। ଏଟା ହେଲା ଆଞ୍ଚଲ। ହେଲା। ଆଉ ବଡି ଦେଖୁନ୍, ଇ କଲର ବି ଯେ ନେବେ। ଏ ଦେଖୁନ୍। 8300 ଟଙ୍କା। 8300 ଟଙ୍କା। ଏ ଦେଖୁନ୍ ଗୁଟେ। ଏଟା ବି ଗୁଟେ ଭାଇରାଲ ଡିଜାଇନ ଟେ। ଭାଇରାଲ ଡିଜାଇନ ଦେଖୁନ୍। ମଝିନୁ ଯୁଡ଼େ ସପ୍ତା, ଆଉ ଫେର୍ ଧଡ଼ି ଭିତରେ ଦେଖୁନ୍, ଚେସପଟି ସପ୍ତା ଅଛେ, ଛୋଟ ପ୍ରିଣ୍ଟ ଉପରେ। ଏଟା ହେଲା ଆଞ୍ଚଲ। ମୁଇଁ ଆକ୍ଚୁଆଲି ଇ ଶାଢ଼ୀ ହେ କେଁ ବୋଲି ସେ ଶାଢ଼ୀର ଦାମ କେ 9500 କହିଦେଇଥିଲି। ହଁ, କହିଦେଇଥିଲି। ଏ ଦେଖୁନ୍, ହେଲା? ଆଉ ଇତାର ବ୍ଲାଉଜ ପିସ୍ ଭିଲ୍ ଦେଖୁନ୍। ଦେଖିଦମା। ଏ ଦେଖୁନ୍, ବ୍ଲାଉଜ ପିସ୍ ଭିଲ୍ ଦେଖୁନ୍। ବ୍ଲାଉଜ ପିସ୍ ୱାର୍କ ବାଲା ଅଛେ। ଦେଖୁନ୍, ୱାର୍କ ବାଲା। 9500 ଟଙ୍କା। 9500 ଟଙ୍କା ଏଟା। ଏଇଟା ଆକ୍ଚୁଆଲି 9500। 9500 ଟଙ୍କା। ହେଲା? ଆଉ ଏ ଦେଖୁନ୍। ତାରପରେ ଦେଖମା ଆଜିର ଫାଇନାଲ କଲେକ୍ସନ କେ। ଫାଇନାଲ କଲେକ୍ସନ, ଏଟା ଲାଷ୍ଟ। ଷ୍ଟାର ସପ୍ତା ବେବି ପିଙ୍କ କଲର ଉପରେ। ବେବି ପିଙ୍କ ରେ କଫି ବର୍ଡର। କଫି ବର୍ଡର। କେନ୍ତା ଦିଶୁଛେ ଦେଖୁନ୍। ଦେଖୁନ୍, କେନ୍ତା ଦିଶୁଛେ। ପିନ୍ଧିଦେବେ ବେଲେ ଧୁରିଆନୁ ବାରି ହେଇଯିବେ। ଏଟା ହେଲା ତାର ଆଞ୍ଚଲ। ହେଲା? ଏତାର ଫୁଲ ବଡିଟା ଦେଖୁନ୍। ଫୁଲ ବଡି କେନ୍ତା ଦିଶୁଛେ ଦେଖୁନ୍। ପୁରା ହେଭି ରୁ ହେଭି ଲାଗୁଛେ ପୁରା। ହେଲା, ଏତାର ପ୍ଲେନ୍ ବ୍ଲାଉଜ ଆସବା। ପ୍ଲେନ୍ ବ୍ଲାଉଜ ଆସବା। 10,200 ଟଙ୍କା। ମାତ୍ର? ମାତ୍ର 10,200 ଟଙ୍କା। ଲେକିନ୍ ଜିନିଷଟା ହେଇଛେ, 10,200 ବି ଯେ ନେବା କିନି ପଚରଉଥିବେ କି ହଁ, ପଚରଉଥିବେ। ହେନ୍ତା ଲେଭେଲର ଶାଢ଼ୀ। ହଁ। ଆଉ ଇ ଶାଢ଼ୀ ଯେନ୍ ଯେନ୍ଟା ଦେଖିଲେ ଆପଣ ଯଦି ଅନଲାଇନ ମଗାବାର ଲାଗି ଚାହୁଁଛନ୍, ଆପଣ ମାନେ ସ୍କ୍ରିନଶଟ କରୁନ୍, ଉପରେ ଦିଆଯାଇଥିବା ନମ୍ବର ସ୍କ୍ରିନଶଟ ପଠେଇକି ଅର୍ଡର କରୁନ୍, ଯେ ଆପଣ ଯେନ ଥିଲେ ବି ସ୍ପିଡ ପୋଷ୍ଟ ମାଧ୍ୟମରେ ପଠାବା। ଆପଣ ଏଟା ଅନଲାଇନ ବି ମଗାଲେ ଯେନ୍ଟା ବୋଲସନ୍, ଏଟା ଅନଲାଇନ ବି ଘରକେ ଆପଣଙ୍କୁ ଯାଏସି। ଆଉ ଯେନ୍ ମାନେ ତାଙ୍କର ଦୁକାନକେ ଆସି ନେବାର୍ ଲାଗି ଚାହୁଁଛନ୍, ତାଙ୍କର ଆଡ୍ରେସ ହେଲା ରେମଣ୍ଡା, ଆଉ ଡିଷ୍ଟ୍ରିକ୍ଟଟା ହେଲା ବରଗଡ଼। ଆପଣ ମାନେ ବରଗଡ଼ ସହରନୁ ମାତ୍ର 20 କିଲୋମିଟର ପଡ଼ବା। ଆଉ ଯେନ୍ ମାନେ ବି ରାସ୍ତାଘାଟ ଜାନି ନା ପାରଲେ, ଉପରେ ଦିଆଯାଇଥିବା ନମ୍ବରରେ କଲ୍ କରବେ ଯେ। ଆଉ ଇ ନମ୍ବର ନା ଲାଗଲେ ଭିଲ୍, ଆଉ ଗୁଟେ ଭିଲ୍ ନମ୍ବର ଅଛେ, 9853525242। 42। ଏଟା ଭାଇର ନମ୍ବର ହେ, ଇତି ହ୍ୱାଟ୍ସଆପ୍, ଆମର ଗୁଗଲ ପେ, ଫୋନ ପେ କିଛି ନାଇନ। ଖାଲି କଲ୍ କରି କରି ପଚରେଇ ପାରବେ। ପାରବେ। ତ ଏଟା ହେଲା ପ୍ରୋସେସ, ତ ହିସାବେ ଆପଣ ମାନେ ଘିନି ପାରବେ। ତ ଆଜିର କଲେକ୍ସନ ତ ବହୁତ ଖାସ୍ ଖାସ୍ ଦେଖେଇଛନ୍, କେନ୍ତା ଲାଗଲା ଭିଡିଓଟା କମେଣ୍ଟରେ କହେବେ। ଯଦି ଭଲ ଲାଗବା ଲାଇକ୍ କରବେ, ସେୟାର କରବେ, ଆର୍ ଚ୍ୟାନେଲକେ ପହଲା ଥର ଆଇଛନ୍ ବେଲେ ସବସ୍କ୍ରାଇବ କରୁନ୍। ତ ଏ ଭିଡିଓ ଏଣ୍ଡ କରମା, ଫେର୍ ମିଲବା ନେକ୍ସଟ ଭିଡିଓ। ଜୟ ମା ସମଲେଇ।